ହେଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ମୁଇଁ କଳାହାଣ୍ଡି ଗର୍ଲ welcome କରୁଛେଁ ଆପଣମାନଙ୍କୁ ଅଲ୍ ଟାଇପ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଚାଲନ୍ ଫ୍ରେଣ୍ଡସ୍, ମୁଇଁ ଆଜି ଆପଣମାନଙ୍କୁ ଆମର୍ କେସିଙ୍ଗା ବୁଲେଇ ନେମି। ତ ଦେଖନ୍, ଏବେ ଆମେ ଘରୁ ବାହାରି ଗନୁ ନା, ଆଉ ମୋର୍ ମା ବାପା ଆଉ ମୁଇଁ ଯାଉଛୁଁ। ତ ଏଇଟା ଦେଖନ୍, ଆମର୍ ଗାଁ ପାଖେ ଫାର୍ଷ୍ଟ ଗଲା ବେଲେ କେସିଙ୍ଗା ଗୁଟେ ବ୍ରିଜ୍ ପଡ଼ବା, ଆଉ ଇ ବ୍ରିଜ୍ଟା ବହୁତ ସୁନ୍ଦର ଦେଖାଯାଉଛେ, ଭିଉଟା ଦେଖନ୍। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ ବେଲେ ନିକେ ମୋର୍ ବାପା ସାଙ୍ଗେ ଆମେ ଇ ବ୍ରିଜ୍କେ ଗାଧି ଆସୁଥିନୁ, ବହୁତ ବଢ଼ିଆ ଲାଗୁଥିଲା। ହେତେବେଲେ ପାଣି ବି ବେଶୀ ଥିଲା, ବାକି ନିକେ ଆଜିକାଲି ଆଉ ପାଣି ହେତେ ନାଇଁ ରହେବାର୍। ତ ଏଇଟା ଦେଖନ୍, ଆମେ ବ୍ରିଜ୍ କ୍ରସ୍ କନୁ ଆଉ ଏବେ ଜୋଲକୁ ଆସ୍ନୁ। ତ ଏଇଟା ଦେଖନ୍, ଆମେ କେସିଙ୍ଗା ଏରିଆ ଏଣ୍ଟ୍ରି କନୁ, କେସିଙ୍ଗା ପହଞ୍ଚି ଗନୁ ଏବେ। ଆଜି ମୁଇଁ ଆପଣମାନଙ୍କୁ ଗୁଟେ ବହୁତ ସୁନ୍ଦର ଜାଗା ବୁଲେଇ ନେମି। ତ ଦେଖନ୍, ଆମେ ଏବେ ପହଞ୍ଚି ଗନୁ ମୋର୍ କେସିଙ୍ଗା ସେଲ୍ଫି ଭ୍ୟୁରେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଇ ଭିଉଟା କେନ୍ତା ଲାଗୁଛେ କହିବେ ସିଓର କମେଣ୍ଟରେ। ଆଉ ଇନକେ ମୁଇଁ ଆଗରୁ ବି ବହୁତ ଥର ଆସିଛେଁ, ଆଉ ଆଜି ଏଇଟା ବୁଲି ଆସୁଛୁଁ, ଫେର୍ ମନ୍ ଲାଗଲା ଯିବାର୍ ଲାଗି। ତ ଦେଖନ୍, ବହୁତ ସୁନ୍ଦର ଜାଗାଟେ, ଆଉ ଇନକେ ସମସ୍ତେ ସକାଲେ ଇ ଏରିଆର ଲୋକମାନେ ଜଗିଂ ଲାଗି ବି ଆସୁଥିବେ, ମତେ ହେନ୍ତା ଲାଗୁଛେ, ଆସୁଥିବେ ଏକା। ଆମେ ତ କେବେ ସକାଲ ବେଲେ ନାଇଁ ଆସି, ଆମେ ସନ୍ଧ୍ୟାରେ ବୁଲି ଆସୁଁ ଇନକେ। ଆଉ ଆଜି ଟିକେ ଜଲ୍ଦି ପଲେଇ ଆସିଛୁଁ, 4:30 ଆଡ଼େ। ତ କେହି ନାଇଁ ନା, ନାଇଁ ତ ଆଉ ଟିକେ ସନ୍ଧ୍ୟା ହେଲେ ବହୁତ ଲୋକ୍ ଆଏସନ୍ ଇନେ, ଭିଡ଼ ହେଇଯାଏସନ୍। ଏଇଟା ଦେଖନ୍, ତଲକେ ଉତରିବାର୍ ଲାଗି ରାସ୍ତା ଅଛେ, ସିଢ଼ି ଅଛେ। ଆଉ ଇ ବ୍ରିଜ୍ଟା ଦେଖନ୍, ବହୁତ ବଢ଼ିଆ ଦେଖାଯାଏସି ଇ ଭିଉଟା, ମତେ ବହୁତ ଭଲ୍ ଲାଗ୍ସି। ଏଇଟା ତେଲ୍ ନଦୀ ଅଛେ, ଟିଟଲାଗଡ଼ ଯିବାର ରାସ୍ତା ଅଛେ ଏଇଟା। ତ ଇ ବ୍ରିଜ୍ ରାସ୍ତାରୁ କିଏ କିଏ ଟିଟଲାଗଡ଼ ଯାଇଛନ୍, କମେଣ୍ଟ କରିକି କୁହନ୍। ଆଉ ଟିଟଲାଗଡ଼ ଇ ରାସ୍ତାରେ ମୁଇଁ ବି ଯାଇଛେଁ, କାଏଁଯେ କି ମୋର୍ ଆଣ୍ଟି ଘର୍, ମୋର୍ ମଝିଆ ଆଣ୍ଟି ଘର୍ ଇ ଟିଟଲାଗଡ଼େ ରହେସନ୍, ତ ମୁଇଁ ଯାଇଛେଁ। ତ ଆଉ ଥରେ ଦେଖି ନିଅନ୍ ଫ୍ରେଣ୍ଡସ୍, ବହୁତ ସୁନ୍ଦର ଲାଗୁଛେ ଜାଗାଟା। ତ ଫ୍ରେଣ୍ଡସ୍, ଆମେ ଏବେ ବୁଲାବୁଲି ସାରିକି ଟିକେ ମାର୍କେଟ ଆଡ଼େ ଯାଉଛୁଁ। ତ ଏଇଟା ଦେଖନ୍, ମାର୍କେଟ ପଛଆଡ଼େ ଯେନ୍ ପିଙ୍କ କଲର୍ ବିଲ୍ଡିଂ ଦେଖାଯାଉଛେ, ସେଟା ତ ଆପଣମାନେ ଜାଣି ହିଁ ଥିବେ, ଏବେ ରିସେଣ୍ଟ କେସ୍ ଯେନ୍ ଚାଲିଛେ, ଲେଡି ବ୍ଲାକମେଲର ଅର୍ଚ୍ଚନା ନାଗଙ୍କର ଘର। ତ ବୁଲିକି ଆମେ ସିଧା ଡାଇରେକ୍ଟଲି ପଲେଇ ଆସୁଛୁଁ ଏବେ ଆମର୍ ଘରକେ। ତ ଫ୍ରେଣ୍ଡସ୍, ଏବେ ଆମେ ଆମର୍ ଗାଁ ପହଞ୍ଚି ଗନୁ ନା। ଆଉ ଭିଡ଼ିଓଟା କେନ୍ତା ଲାଗଲା ସିଓର କମେଣ୍ଟରେ ଜଣାବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ଟେ କରନ୍, ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରନ୍, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ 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 ସବସ୍କ୍ରାଇବ୍ କରିଦିଅନ୍, ଅଲ୍ ନୋଟିଫିକେସନ୍ଟା ଅନ୍ କରିଦେବେ, ଏନ୍ତା ହିଁ ସୁନ୍ଦର ସୁନ୍ଦର ଭିଡ଼ିଓ ଦେଖବାର୍ ଲାଗି। ତ ଆଜିର ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ରହିଲି, ନମସ୍କାର।